ମୋର୍ ନାଁ ରମଣୀ ଦନ୍ତା, କୋଶଲ ସଂଗ୍ରାମୀ। ଆଏଜ୍ ବରଗଡ଼ ଜିଲ୍ଲା, ବରଗଡ଼ କଲେକ୍ଟର ଅଫିସ୍‌କେ ଆମେ ବରଗଡ଼ ଜିଲ୍ଲାର ପ୍ରାୟ ସବୁ ଆଇଟିଆଇର ଷ୍ଟୁଡେଣ୍ଟ, ଆଉ ଆଇଟିଆଇର ଜୁନା ଷ୍ଟୁଡେଣ୍ଟ, ନୂଆ ଷ୍ଟୁଡେଣ୍ଟ, ଆଉ ବର୍ତ୍ତମାନ ଯେନ୍‌ମାନେ ଆଇଟିଆଇ ପଢୁଛନ୍ ସେମାନଙ୍କୁ, ଆଉ +3, +2, ଗ୍ରାଜୁଏସନ୍ ସବୁ ପିଲାକୁ, ମିନିମମ୍ କହେବାର୍‌କେ ଗଲେ ବରଗଡ଼ ଜିଲ୍ଲାର ସବୁ ବେକାରୀ, ପାଠ୍ ଶାଠ୍ ପଢ଼ା ବେକାରୀ ପିଲା ଆଜ୍ ବରଗଡ଼ କଲେକ୍ଟର ଅଫିସ୍‌କେ ଆମେ ଆଇସିଥିଲୁ। ଆଉ ଆସବାର୍ କାରଣ ଇଟା ହେଲା ଯେ ଯେନ୍ ବଉଲସିଙ୍ଗାନୁ ଯେନ୍ ଇଥାନଲ୍ ପ୍ଲାଣ୍ଟ ହଉଛି, ଇଣ୍ଡିଆ ଗଭର୍ନମେଣ୍ଟର ଯେନ୍ ଆଇଓସିଏଲ୍‌ର ଯେନ୍ ଇଥାନଲ୍ ପ୍ଲାଣ୍ଟ ହଉଛି, ସେ ଇଥାନଲ୍ ପ୍ଲାଣ୍ଟରେ 2 ଦିନ ହେଲା, 2-3 ଦିନ ହେଲାନ ଗୁଟେ ବାହାରିଥିଲା ନିଯୁକ୍ତି ମେଲା, ଯେନ୍‌ଟା କି ପିଲାମାନେ ଇଣ୍ଟରଭ୍ୟୁ ଦେଇ ଯାଇଥିଲେ ଝାରଖଣ୍ଡ। ତ ସେଟାକେ ବିରୋଧ କରବାର୍ ଲାଗି ଆମେ ଆଜକା ଇନକେ ଆସିକରି ପ୍ରତିବାଦ କରିଛୁଁ ଆର୍ ଲିଖିତ ଭାବେ ବରଗଡ଼ ଜିଲ୍ଲାର କଲେକ୍ଟର ଆଜ୍ଞାକୁ ଦେଇଛୁଁ କି ଆମର୍ ପିଲାକୁ ଚାକିରି ଦିଆହଉ, ନଚେତ୍ ଆମେ ଆଗାମୀ ଦିନକେ ସେ ପ୍ଲାଣ୍ଟକେ ବନ୍ଦ କରମୁ ଆର୍ ଆନ୍ଦୋଳନ କରମୁ ବୋଲି। କାଏଁ କହେବାର୍ ତାର୍ ଗୁଟେ ଅର୍ଥ ଅଛେ ଯେ ଆମର୍ ଇନି ଲୋକ୍ ଧାନ୍ କାଟବେ, ଆମର୍ ଇନି ଲୋକ୍ ପୁଆଲ୍ ବିକବେ, ଆମର୍ ଇନି ଲୋକ୍ ପ୍ରଦୂଷଣ ହେବେ, ଆମର୍ ଇନି ଲୋକ୍ ବେମାର୍ ସେମାର୍ ହେବା ସେ ଗ୍ୟାସ୍ କୁହୁଲାରେ। ତ ଆମର୍ ଇନି ଲୋକ୍ ଚାକିରି ନାଇଁ କରିକି ଝାରଖଣ୍ଡରେ ଯଦି ଲୋକ୍ ଚାକିରି ପାଇବେ ଆର୍ ଝାରଖଣ୍ଡରେ ଯଦି ଇଣ୍ଟରଭ୍ୟୁ ହେବା, ତାରଟା କେତେ ଦୂର ତକ୍ ସତ୍ କଥା, ଇଟା କେତେ ଦୂର ତକ୍ ଯୁକ୍ତିଯୁକ୍ତ ହେ, ଆପଣମାନେ ବୁଝବେ। ତ ଆମେ ଆଜକା ପହଲା କଲେକ୍ଟରକେ ଇଟା ଚେତାବନୀ ଦେଇ ଆସିଥିଲୁ, ଗୁଟେ ଦାବି ପତ୍ର ଦେଇ ଆସିଥିଲୁ, ଏଡିଏମ୍ ମହୋଦୟଙ୍କୁ ଦେଇକି ଯାଉଛୁଁ। ଆଗାମୀ ଦିନରେ ଯେତେ ବି ବରଗଡ଼ ଜିଲ୍ଲାରେ ଯେତେ ବି ଯେକୌଣସି ନିର୍ବାଚନ ମଣ୍ଡଳୀରେ ଯେନ୍ସି ବି ପ୍ରତିନିଧିତ୍ୱ କରୁଥିବେ, ବିଜେପି, ବିଜେଡି, କଂଗ୍ରେସର ଲୋକମାନଙ୍କୁ ଆମେ ଖୋଲା ଚେତାବନୀ ଦଉଛୁଁ ଯେ ଆଗାମୀ ଦିନକେ ଇ ଯୁବକମାନଙ୍କର ଯଦି ଚାକିରି ନାଇଁ ହେଲା, ଇ ପଢ଼ା ଶିକ୍ଷିତ ଲୋକର ଯଦି ଚାକିରି ନାଇଁ ହେଲା, ରାଜରାସ୍ତାରେ ଆମେ ଆନ୍ଦୋଳନ କରମୁ। ଆର୍ ସେ ଯେନ୍ ପ୍ଲାଣ୍ଟ ହଉଛେ, ସେଟା କାହାର ସ୍ୱାର୍ଥରେ ସେ ପ୍ଲାଣ୍ଟ ହଉଛେ, ବଉଲସିଙ୍ଗା ପ୍ଲାଣ୍ଟ ଯେ, ଆମେ ସେ ପ୍ଲାଣ୍ଟ ବି ବନ୍ଦ କରମୁ। ଏଇଟା ଆମର୍ ଓପନ୍ ଖୋଲା ଚେତାବନୀ। ଯେନ୍ ପିଲାମାନଙ୍କୁ କାମ ଦିଆଛେ, ସେମାନଙ୍କୁ କାଣା ବାହାର କରିଦେବେ, ନୂଆ ପିଲା ଦିଆଯିବ, କାଣା କହିବେ ତାକେ? ଯେନ୍ ବାହାରୁ ଯେନ୍ ପିଲାମାନେ ଆସିଛନ୍, ଝାରଖଣ୍ଡରୁ, ରାୟପୁରରୁ, ଛତିଶଗଡ଼ରୁ ଯେନ୍ ପିଲାମାନେ ଆଇଛନ୍, ସେ ପିଲାମାନଙ୍କୁ ବହୁତ ଜଲ୍ଦି ବାହାର କରାଯାଉ। ଆର୍ ଆମର୍ ଇନିର୍ ପିଲା, ପହଲା ଲୋକାଲ ପିଲା ଭର୍ତ୍ତି କରି କାମ ଦିଆଯାଉ। ଯଦି ଦିଆ ନାଇଁ ଗଲେ? ଯଦି ଦିଆ ନାଇଁ ଗଲେ, ଆମେ ପ୍ଲାଣ୍ଟ ବନ୍ଦ କରିନେମୁ, ଆନ୍ଦୋଳନ କରମୁ। ଆମର୍ ଏରିଆରେ ଯେହେତୁ ପ୍ଲାଣ୍ଟ ହଉଛେ, ଆମେ ଇନୁ ଯେତ୍କି ପିଲା ଅଛନ୍, ଯେନ୍ ଆଜ୍ 200 ପିଲା ଆଇଛନ୍, ଇ 200 ପିଲା ତାକର୍ ଘରର୍ ଲୋକକୁ, ତାକର୍ ମା ବୁଆ, ତାକର୍ ଛୁଆ ପୁଟା ଧରିକରି ଆସବେ, ଆର୍ ଆମେ ପ୍ଲାଣ୍ଟ ବନ୍ଦ ହେବାର୍ ଲାଗି ବାଧ୍ୟ କରମୁ, ଆର୍ ପ୍ଲାଣ୍ଟ ବନ୍ଦ କରମୁ। ଆଉ ଜିଲ୍ଲା ପ୍ରଶାସନ ଆଉ ଓଡ଼ିଶା ସରକାର ସାଙ୍ଗେ ଆମେ ଯୁଦ୍ଧ କରିକରି ପ୍ଲାଣ୍ଟ ବନ୍ଦ କରମୁ, ଯଦି ଆମର୍ ପିଲା ସେନ ଚାକିରି ନାଇଁ କରବେ। ସରକାର କାଣା ଭାବୁଛେ, କାଣା ବରଗଡ଼ କାଣା ପଢ଼ା ଲିଖା ପିଲା ନାଇଁ, ଖାଲି ବାହାରୁ ପିଲା ଆନିକରି କାମ କରୁଛେ ଭେନ୍? ସରକାର ଜାଣା ଭାବୁ, ଆମେ ସରକାର ସାଙ୍ଗେ ଦେନା ନେନା କିଛି ନାଇନ। ଆମର୍ ରହେଲା ପ୍ଲାଣ୍ଟ ସାଙ୍ଗେ, ଆମେ ଯେହେତୁ ପ୍ଲାଣ୍ଟକେ ଜମିନ ଦେଇଛୁଁ, ଆମେ ଯେହେତୁ ସେ ପ୍ଲାଣ୍ଟକେ ମେଟେରିଆଲ୍ସ ଦେମୁ, ତ ଆମର୍ ଲୋକ୍ ବି କାମ କରବେ ସେନୁ, ନଚେତ୍ ଆମେ ସେ ପ୍ଲାଣ୍ଟ ବନ୍ଦ କରମୁ। ଜୁହାର, ଜୟ କୋଶଲ, ଜୟ ମା ସମଲେଇ। ମୋର୍ ନାଁ ଅଲେଖ ଭୁଏ। ଆଉ ବରଗଡ଼ ଜିଲ୍ଲା ବଉଲସିଙ୍ଗା ପାଖେ ଇଥାନଲ୍ ପ୍ଲାଣ୍ଟଟେ ବସିଛେ, ଆପଣମାନେ ତ ସେଦିନ ସବୁ ଅବଗତ ଥିବେ। ଆଉ ସେଟା ଯେତେବେଲେ ବସିଥିଲା, ସରକାର ପ୍ରତିଶ୍ରୁତି ଦେଇଥିଲେ ସ୍ଥାୟୀ ନିଯୁକ୍ତି ଦେମୁ ବୋଲିକରି। ହେଲେ ଇହାଦେ ଯେତେବେଲେ ସେଥିରେ ଭ୍ୟାକେନ୍ସି ମାନେ ବାହାରୁଛେ, ଆମକୁ ନୋଟିସ୍ ବି ନା କରାହେବାର୍, କିଛି ଇନଫର୍ମ ବି ଦିଆ ନାଇଁ ଆମର ଲୋକାଲ ପିଲାକୁ, ଯେନ୍ଥିର୍ ଲାଗି ଆମେ ଜାନି ନା ପାରବାର୍। ରିସେଣ୍ଟଲି 11-12 ତାରିଖ ଗୁଟେ ଭ୍ୟାକେନ୍ସି ବାହାରିଥିଲା, 200 ପ୍ଲସ୍ ବାହାରିଥିଲା। ଆଉ ସେଟା ଇଣ୍ଟରଭ୍ୟୁ ରଖା ହେଇଥିଲା ଝାରଖଣ୍ଡ ନ ରାଞ୍ଚି, ଯେନ୍ଥିର୍ କି ନୋଟିସ୍ ଆମକୁ ନା ଦିଆ ହେଇ, ତ ଆମର ଆଡ଼ର ପିଲାମାନେ ଜାନି ନା ପାରି। ତ ସେଦିନ ଯେନ୍ 200ଟା ଭ୍ୟାକେନ୍ସି ଥିଲା, ଟୋଟାଲ ସବୁବେଳେ ଚଲେ ହାତ ଗଣତି ଗୁଟେ କି ଯୁଡ଼େ ଖାଲି ଆମର ଆଡ଼ର ପିଲା ଥିଲେ, ବାକି ସବୁ ଝାରଖଣ୍ଡି ମାନେ ଥିଲେ। ଆମର ଆଡ଼େ ମିଲ୍ ଫ୍ୟାକ୍ଟ୍ରି ବସୁଛେ, ସବୁ ଗୁଣ କୁହଲା ଆମେ ଖାଉଛୁ, ଆମର ଆଡ଼ର ଜମି ଯାଉଛେ, ଆଉ ସରକାର ଆମର ଆଡ଼ର ପିଲାମାନଙ୍କୁ ଅନଦେଖା କରୁଛେ। ତ ଏଇଟା ଆମର ସାଙ୍ଗେ ବହୁତ ଅନ୍ୟାୟ ଅତ୍ୟାଚାର ହଉଛେ। ସେ ଅନ୍ୟାୟ ଅତ୍ୟାଚାରର ଯେନ୍ ଶିକାର ହେଇଛୁ, ସେଥିର୍ ଲାଗି ବୋଲି ଆଜ୍ ଆମେ ସବୁ ଯାହା ବି ଅଛୁ, ଆମର ଏଜୁକେଟେଡ୍ ପିଲା ଯେନ୍‌ମାନଙ୍କର ପାଖେ କ୍ୱାଲିଫିକେସନ୍ ଥାଇ କରି ବି ଆମକୁ ଚାକିରି ନାଇଁ ଦିଆଯିବାର୍। ଆମର ଆଡ଼ର ଦୁସରା ଆଡ଼ୁ ଆସିକରି ପଇସା କମଉଛନ୍, ଆମର ପରିବେଶ ଖରାପ ହଉଛେ, ନ ପଇସା ଆମର ଆଡ଼େ ଦୁସରା ଲୋକ କମଉଛନ୍, ଆମର ଦେହ ଖରାପ ହଉଛେ। ତ ହେଥିର୍ ଲାଗି ଆଜକା ଆମେ ଏଇ ଯୋଉ ଆମର କଲେକ୍ଟର ଅଫିସକେ ଆଜ୍ଞାକୁ ଦାବି ପତ୍ର ଦେବାର୍‌କେ, ତ ଦାବି ପତ୍ର ଦେମୁ, ଆର୍ ଯଦି ନା ଶୁନଲେ ଭୟାବହ ଆନ୍ଦୋଳନ ବି ଭୟାବହ ହେବା, ରାସ୍ତାକେ ଓହ୍ଲାମୁ, ଆଉ ପ୍ଲାଣ୍ଟ ନ ଆମେ ତାଲା ବି ମାରମୁ। ବରଗଡ଼ରେ ଯେହେତୁ ପ୍ଲାଣ୍ଟ ଅଛେ, ବାହାର ଷ୍ଟେଟ୍ ପିଲା ଦଉଛନ୍, ଯେହେତୁ ଲୋକାଲ ଷ୍ଟେଟ୍‌ରେ ନାଇଁ ଦେଇ, ତାକେ ନାଇଁ କାଁ କହିବେ? ହେଟା ତ ଦେଖୁନ୍, ଆମର୍ ଜମି ବି ଆମର୍ ଯାଉଛେ, ଜାଗା ଆମର୍, ଆମର୍ ଇନ ବି ପ୍ଲାଣ୍ଟ ବସୁଛେ, ଗୁଣ କୁହଲା ସବୁ ଆମେ ଖାଉଛୁ, ବେମାରେ ବି ଆମେ ପଡ଼ମୁ, ଲେକିନ୍ ଇନକେ ଆସିକରି, ଦୁସରା ଷ୍ଟେଟ୍ ନୁ ଆସିକରି ପିଲା ଇନ ପଇସା କମଉଛନ୍। ସେଟା ଆମର୍ ସାଙ୍ଗେ ବହୁତ ଅନ୍ୟାୟ ଅତ୍ୟାଚାର ହଉଛେ। ଆଉ ଯଦି ଏନ୍ତା ଅନ୍ୟାୟ ଅତ୍ୟାଚାର ଆଗକେ ହଉଥିବା, ଆମର୍ କଥା ସରକାର ନାଇଁ ଶୁନବେ, ସ୍ଥାୟୀ ନିଯୁକ୍ତି ନାଇଁ ଦେବେ, ଆମେ ଆନ୍ଦୋଳନ ବହୁତ ଭୟାବହ କରମୁ, ରାସ୍ତା ରୋକ ବି କରମୁ, ଆଉ ପ୍ଲାଣ୍ଟ ନ ତାଲା ବି ମାରମୁ। ଓଡ଼ିଶାରେ ଫାର୍ଷ୍ଟ ଟାଇମ୍ ବିଜେପି ସରକାର ଅଛି, ବିଜେପି ସରକାର କହୁଥିଲା କି ଆମେ ସମସ୍ୟା ଦୂର କରମୁ, ତାକେ ନେଇ କାଣା କହିବେ? ମେନ୍ ବଢ଼ିଆ କଥାଟେ କହିଲେ, ଦାଦନ ସମସ୍ୟା ଦୂର କରମୁ ବୋଲି ବହୁତ ଭୋଟ ବ୍ୟାଙ୍କ ନେଇଥିଲେ। ହେଲେ ଯଦି ସ୍ଥାୟୀ ନିଯୁକ୍ତି ନାଇଁ ଦେବେ, ଇନ ପିଲା ଇନ ଯଦି ଚାକିରି ନାଇଁ ଦେବେ, ତାମିଲନାଡୁ ନ ପିଲା ଯଦି ଇନକେ ଆନବେ, ସେମାନେ କାଣା ଛେଲ୍ ଚରାବେ କେଁ? ପହଲା ସ୍ଥାୟୀ ନିଯୁକ୍ତି ଦାବି ପୂରଣ କରୁ, ତାରୁ ଦାଦନ ସମସ୍ୟାର କଥା ଉଠାବେ ବୋଲି ବିଜେପି ସରକାରକେ ମୁଇଁ ଗୁଟେ କହେମି। ସରକାର କାଣା ଭାବୁଛେ, କାଣା ବରଗଡ଼ ପିଲା କାଣା ପଢ଼ା ଲିଖା ନାଇଁ, ସେ କାଣା ଭାବୁଛେ, ନିଜେ କାଣା? ବରଗଡ଼ରେ ଦେଖୁନ୍, ଆଇଟିଆଇ ବି ବହୁତଟେ ଅଛେ, ତିନି ଚାରଟା ଗଭର୍ନମେଣ୍ଟ ଆଇଟିଆଇ ଅଛେ, ତାର ସାଙ୍ଗେ ପ୍ରାଇଭେଟ ଆଇଟିଆଇ ଅଛେ, ତାପରେ ଡିପ୍ଲୋମା ବି ଅଛେ, ପଲିଟେକନିକ୍ ବି ବହୁତଟେ ଖୁଲଲାନ। ତ ଏଇଦିନ ଜଣା ପଡୁଛେ କି ଆମର ବରଗଡ଼ ନ ବି ବହୁତ ଟ୍ୟାଲେଣ୍ଟେଡ, ସ୍କିଲ୍, ଏଜୁକେଟେଡ ପିଲା ଅଛନ୍। ଫେର୍ ବି ସରକାର ଆମକୁ ଯଦି ଅନଦେଖା କରବା, ଆମେ ଆନ୍ଦୋଳନ କରବାକେ ବାଧ୍ୟ ହେମୁ, ପ୍ଲାଣ୍ଟ ନ ତାଲା ମାରବାକେ ବାଧ୍ୟ ହେମୁ। ତ ଇଣ୍ଟରଭ୍ୟୁ ଫେର୍ ଥରେ କରାଯାଉ କି କାଣା କରାଯାଉ? ହଁ, ରିସେଣ୍ଟଲି ଯେନ୍ 2011, ସରି, 11-12 କେ ଯେନ୍ ହେଇଥିଲା ରାଞ୍ଚି ନ ଇଣ୍ଟରଭ୍ୟୁ, ସେ ଇଣ୍ଟରଭ୍ୟୁ କେ ଫେର୍ ଥରେ କରାଯାଉ, ନା ତ ଆନ୍ଦୋଳନ ଆଉ ଭୟାବହ ହେବା, ପ୍ଲାଣ୍ଟ ନ ତାଲା ବି ଝୁଲବା। ଜୁହାର, ମୋର୍ ନାମ ମୁକେନ୍ଦ୍ର ଷଣ୍ଢ। ଜୟ ମା ସମଲେଇ, ଜୟ କୌଶଲ। ଆଜି ବଉଲସିଂହାରେ ଇଥାନଲ କମ୍ପାନୀ ଗୁଟେ ଖୁଲିଛେ, ଆର୍ ସେ କମ୍ପାନୀରେ ବାହାରର ଲୋକକୁ ରଖାଯାଉଛେ। ଆମର୍ ବରଗଡ଼ରେ ଏତ୍କି ଏଜୁକେଟେଡ ପିଲା ଥାଇକରି ବି କାଣା ଆମର୍ ଇନୁ ଏଜୁକେଟେଡ ପିଲା ନାଇନ? ପୂର୍ବତନ ସରକାର ବି ଆମକୁ ବୈମାତୃକା ଭାବ ଆମର୍ ପଶ୍ଚିମ ଓଡ଼ିଶାକେ ରଖିଛନ୍, ବର୍ତ୍ତମାନ ସରକାର ବି ଆମକୁ ବୈମାତୃକା ଭାବ ରଖୁଛନ୍, ଯେନ୍ଟା କି ଆମର୍ ଇ ଅଞ୍ଚଳର ଏଜୁକେଟେଡ ପିଲାମାନେ ଥାଇକରି ବି ଚାକିରି ଲାଗି ଦାଦନ ଖଟବାର୍ ଲାଗି ବାହାରକେ ଯାଉଛନ୍, କିନ୍ତୁ ଆମର୍ ଇନୁ ଲୋକକୁ ଚାକିରି ଦିଆ ନାଇଁ ଯିବାର୍। ଇ ଯେନ୍ 11-12ରେ ଯେନ୍ ଇଣ୍ଟରଭ୍ୟୁ କରାହେଇଥିଲା, ସେ ଇଣ୍ଟରଭ୍ୟୁକେ ରଦ୍ଦ କରି କରି ପୁନର୍ବାର ଇଣ୍ଟରଭ୍ୟୁ କରାଯାଉ, ଇ ବରଗଡ଼ରେ କରାଯାଉ, ବରଗଡ଼ ଜିଲ୍ଲାରେ କରାଯାଉ। ଇ ଜାଗାରେ ଆମର୍ ପିଲାମାନେ, ଯେନ୍ ଏଜୁକେଟେଡ ପିଲାମାନେ ଅଛନ୍, ସେମାନେ କ୍ୱାଲିଫାଏ କରି କରି ଇ ଜାଗାରେ ସର୍ଭିସ ପାଇବେ। ବରଗଡ଼ରେ ଗୁଟେ ପିଲା ଆଜ୍ଞା ଆଇଟିଆଇରେ ଅଲ୍ ଇଣ୍ଡିଆରେ ଏକ ନମ୍ବର ହେଇଥିଲା, ତାକେ ନେଇ କାଣା କହେବେ? ଗଭର୍ନମେଣ୍ଟ କାଣା ଭାବୁଛେ? ବରଗଡ଼ ପିଲା କାଣା ମୂର୍ଖ ଭାବୁଛେ ଭାଇ? ଆମକୁ ସବୁବେଲେ ପଶ୍ଚିମ ଓଡ଼ିଶାକେ ବୈମାତୃକ ଭାବ ରଖିଛନ୍, ଆଗରୁ ବି ରଖିଥିଲେ, ଏବେ ବି ବର୍ତ୍ତମାନ ରଖିଛନ୍ ଯେ ଆମର୍ ଇ ଜାଗାରେ ବରଗଡ଼ରେ ଟପର ପିଲା ଥାଇକରି ବି ଆଜି ଚାକିରି ଲାଗି ଆମେ ପଛୁଆ ବର୍ଗରେ ରହି ଯାଇଛୁଁ। ଆମର୍ ଇ ଅଞ୍ଚଳର ଇ ଭାଇମାନେ ଆଜି ପଢ଼ିକରି ଏତ୍କି ଦୂରକେ ଆସି ସାରିଛନ୍। ଆଗାମୀ ଦିନକେ ଯଦି ଇ କମ୍ପାନୀରେ ଯଦି ବାହାରର ପିଲାକେ ହଟେଇ କରି ଆମର୍ ନିଜର ପିଲାକେ ଯଦି ସ୍ଥାୟୀ ନିଯୁକ୍ତି ନାଇଁ ଦେବେ, ସେଥିର୍ଲାଗି ଭୟାବହ ଆନ୍ଦୋଳନ ହେବା। ସେଥିର୍ଲାଗି ପ୍ରଶାସନ, ଜିଲ୍ଲାପାଳ ଆର୍ ଇ ସରକାର ଦାୟୀ ରହେବା। ମିଡିଆ ମାଧ୍ୟମରେ କଲେକ୍ଟର କାଣା କହିବେ? ଆଜି ମିଡିଆ ଯେନ୍ଟା କି ଆମର୍ ସାରା ଭାରତରେ ଆମର୍ ଇ ଏଜୁକେଟେଡ ପିଲାମାନକୁ ଆଗକେ କେନ୍ତେ କରି ତାକର ଭବିଷ୍ୟତ ବଢ଼ବା, ସେଥିର୍ଲାଗି ସବୁବେଲେ ଚିନ୍ତା କରିଥିସନ୍। ହେଥିର୍ଲାଗି ବର୍ତ୍ତମାନ ବି ଆମେ ଭାବୁଛୁ ଯେ ଆମର୍ ଇ ଏଜୁକେଟେଡ ପିଲାମାନେ ଆଗକେ କେନ୍ତେ କରି ଯିବେ, ସେଥିର୍ଲାଗି ମିଡିଆ ଆମର୍ ମାଧ୍ୟମ ହେବା। କଲେକ୍ଟର କାଣା କହିବେ? କଲେକ୍ଟର ଯଦି ଇ ଆମର୍ ଛାତ୍ରର ଯଦି ଦୁଃଖ ନାଇଁ ବୁଝବେ, ତ ଆଗାମୀ ଦିନକେ ଆମେ ରୋଡ ରାସ୍ତାରେ ଆନ୍ଦୋଳନ କରମୁ, ଭୟାବହ ଆନ୍ଦୋଳନ ହେବା, ସେଥିର୍ଲାଗି ସରକାର ଦାୟୀ ରହେବା। ବରଗଡ଼ରୁ ମୁନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍। ଯେକୌଣସି ନ୍ୟୁଜ୍ ଦେବାର୍ ଲାଗି ଆମର୍ ନମ୍ବରକେ ଫୋନ୍ କରୁନ୍।